ଇ ଜାଗା ତ ମୋର୍ ବ୍ଲଗ୍‌ରେ ଦେଖି ପାରିଥିବେ। ଚାଲୁନ୍, ଇ ଜାଗାକେ କେନ୍ତା କରି ଆସ୍ମା ଯେ ରାସ୍ତା ଚାଲୁନ୍ ଦେଖମା। ତ ଗାଇସ୍, ଦେଖି ପାରୁଥିବେ, ଇଟା ହଉଛେ ମାଗୁରବେଡ଼ା ଛକ୍। ତ ଫାଇନାଲି ଚାଲୁନ୍ ଯିମା ଆଗକେ। ତ ଫାଇନାଲି ଦେଖି ପାରୁଥିବେ, ଇଟା ହଉଛେ ଆମର୍ ରୁରାଲ ସୁକତେଲ ଡ୍ୟାମ୍‌ର ଲୋକାଲ ରାସ୍ତା। ତ ଆପଣମାନେ ଦେଖି ପାରୁଥିବେ, ଇଟା ଯେନ୍ ରାସ୍ତାଟେ ପଥର ଯେନ୍ ଗଦା ହେଇଛେ, ଇଟା ଘୁଙ୍ଗି ଗେଡ୍ଡି ରାସ୍ତା ଆଡ଼ୁଆ ବି ଆସ୍ଲେ ବି ଚଲବା। ଆଉ ଇଟା ଯେନ୍ ରାସ୍ତା ଅଛେ, ଇଟା NHରେ ଆପଣମାନେ ଦେଖି ପାରୁଥିବେ, ସିଧା ଗଲେ ବି ସେ ରାସ୍ତାଟା ପଡ଼ି ପାରବା। ଗାଇସ୍, ଫାଇନାଲି ଦେଖି ପାରୁଥିବେ, ଇଟା ହଉଛେ ଟର୍ନିଂ ପଏଣ୍ଟ। ଇ ରାସ୍ତା ବାଟୁ ଆପଣମାନେ ଦେଖି ପାରୁଥିବେ, ଇ ରାସ୍ତା ବାଟୁ ଆସ୍ଲେ ଆପଣମାନେ ଯେନ୍ ଲୋକେସନ୍‌କେ ଯିବାର କଥା, ସେନ୍‌କେ ଆରାମସେ ଯାଇପାରବେ। ତ ଇନୁ ଆମେ ତଲକେ ଯିମା, ତ ଚାଲୁନ୍ ଯିମା। ତ ସାନ୍ଦ ଭାଇ, ପବୁ ଭାଇ, ତ ଫାଇନାଲି ଦେଖି ପାରୁଥିବେ, ବସିଛୁଁ ଏଟା ଗାଡ଼ିରେ ଆର୍ ଯାଉଛୁଁ। ଚାଲୁନ୍ ଆପଣଙ୍କୁ ଦେଖାବାର୍ ଲାଗି ଆଗକେ। ତ ଫାଇନାଲି ଯେନ୍ ଜାଗା ଆମେ କହୁଥିନା, ସେ ଜାଗା ପହଞ୍ଚିଗନା ଗାଇସ୍। ତ ଦେଖି ପାରୁଥିବେ, ଲୋକେସନ୍‌ଟା ପୁରା ବ୍ୟୁଟିଫୁଲ୍ ଲାଗୁଥିସି। ତ ଚାଲୁନ୍ ଏନ୍ଜୟ କର୍ମା। ଜାଗାର୍ ନାଁ ହଉଛେ ରୁରାଲ ସୁକତେଲ ପଥର ଖୁଦାନ। ତ ଆସିକରି ଆପଣମାନେ ଫୁଲ୍ ଏନ୍ଜୟ କରି ଆରାମସେ ଯିବେ ଘରକେ। ହେଲେ ତମେ ତ ଜାନିଥିବ, ସାନ୍ଦ ଭାଇ ତ ଆଗ ଫିକେଇ ଦେସନ୍। ତ ଦେଖି ପାରୁଥିବେ, ସାନ୍ଦ ଭାଇ ଏହାନୁ ଫିକି ହଉଛନ୍। ତ ଦେଖି ପାରୁଥିବେ ଗାଇସ୍, ଚାଲୁନ୍ ଆଗକେ ଯିମା ଆଉ ଏନ୍ଜୟ କର୍ମା। ସାଙ୍ଗେ ସାଙ୍ଗେ ଆର୍ ଦୋସ୍ତ ଦୁଇଟା ବି ଫିକି ହଉଥିସନ୍ ଗାଇସ୍। ଯଦି ଆପଣ ଗାଧବାର୍‌କେ ଚାହୁଁଛନ୍ ବେଲେ ପୁରା ଇନ ନେଇ ପାରବେ ସୁଇମିଂ ପୁଲ୍‌ର ମଜା। ତ ଆସିକରି ଗାଧୁନ୍, ଆର୍ କାଣା ଦେଖଲ? ତ ମୋର୍ ସାଙ୍ଗମାନେ ଦେଖି ପାରୁଥିବେ ଗାଧୁଛନ୍ ଗାଇସ୍, ମୁଇଁ ଡାକୁଛେଁ ତାହାକେ ଯେ। ତ ଫାଇନାଲି ଆମେ ବାହାରି ଗନୁ ଘରକେ। ତ ଆମର ଏନ୍ତା ଭିଡ଼ିଓ ଦେଖବାର୍‌କେ ଚାହୁଁଛନ୍ ବେଲେ ଲାଇକ୍ କରବେ, କମେଣ୍ଟ କରବେ। ଦେଖାମା ଆର୍ ଗୁଟେ ବ୍ଲଗ୍‌ରେ। ତ ଚାଲୁନ୍।